Hello friends, very very good morning, Radhe Radhe. ଦୀପ ପ୍ରଧାନ ଚ୍ୟାନେଲରେ ମୁଇଁ ମୀନା ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆରୁ ଫ୍ରେଣ୍ଡସ୍ ମାନେ, ଆଜି ହଉଛେ ରବିବାର, ଆରୁ ଏଟା ସକାଲୁ ତ ଦେଖିଲେ କାଣା କାଣା କଲି, ସବୁ ଟିକେ ଟିକେ କରି ମୁଇଁ କ୍ଲିପ୍ ଟିକେ ଟିକେ ଭିଡ଼ିଓ ବନେଇକରି ଦେଖେଇଦେଲି। ଆପଣମାନଙ୍କୁ କିନି ସହଜିଆ ଲାଗୁଥିବା ଯେ ଇଟା ଟିକେ ସେଟା ଟିକେ ଦେଖାଲି ବୋଲି। ବାକି କିନି ଯେତେବେଲେ ବି ମୁଇଁ ଜାଣା ବି କଲା ବେଲକେ ଫେନ୍ କ୍ୟାମେରା ଅନ୍ କରିକରି ସବୁ ସୁଟ୍ କରଲାଟା ମହାନ କଡ଼ା ଏ। ହେଲେ ଦେଖଲା ବେଲକେ ବହୁତ ସହଜିଆ ଲାଗିଯାଏସି। ବାକି ସବୁ ଟିକେ ଟିକେ ସୁଟ୍ କରି କରି ଏଟା କ୍ଲିପ୍ ଟିକେ ଦେଖାଲି ଆପଣମାନଙ୍କୁ, ଆଜି ସକାଲୁ କାଣା କାଣା କରିଛେଁ ଯେ। ଆର୍ ଇହାଦେ କିନି ମୁଇଁ ଏଟା ଗାଧି ଗୁଧା କରି ପଲେଇ ଆସିଲିନ। ଆରୁ ଟାଇମ୍ ଦେଖୁନ୍, 12:30 ହେଇଛେ। ରନ୍ଧା ବଢ଼ା ବେଲେ କିଛି କିଛି ନି କରବାର୍ ତେଲ୍ ମୁଇଁ। ଆରୁ ଆମର୍ ଘରେ କିନି ଭୁଜା ସରିଯାଇଛେ ଯେ ଆଜ୍ଞା କିନି ଯାଇଛନ୍ ମାର୍କେଟ ଆଡ଼େ ଟିକେ। ଆରୁ ଆଜ୍ଞାକେ ଟିକେ ବାଗିର୍ ଆଜକା ଭଲ୍ ଲାଗୁଛେ, ଟିକେ ବାଗି ସକାଲୁ ଭଲ୍ ଅଛନ୍। ମୁଇଁ କିନି ଏଟା ରନ୍ଧା ବଢ଼ା କରମି। ତ ଦେଖୁନ୍, କାଣା କାଣା ରେଡ଼ି କରିଦେଇଛେଁ ଯେ ସବୁ ବାହାର କରିଦେଇଥିଲି, ବେଲେ ଫଟାକ୍ ସେ ରାନ୍ଧିଦେମି ଆର୍ ଫେନ୍ ଗରମ ଗରମ ଖାଏମୁ ବୋଲିକରି। ତ ଏଇଟା ରାହାଡ଼ି ଦାଏଲ୍ ବାହାର କରିଦେଇଛେଁ। ତାପରେ ଯେ ଏଇଟା ଦେଖୁନ୍, କୁନ୍ଦ୍ରୁ ଆରୁ ଉଇଲ୍ କାଟି ଦେଇଛେଁ। କୁନ୍ଦ୍ରୁକେ ଏନ୍ତା ଚକି ଚକି ଟାଇପ୍‌ର କାଟି ଦେଇଛେଁ। ଆର୍ ଏଇଟା ଚଉଲ୍ ବାଛିଲି, ଏଟା ଯେନ୍ ବାଛୁଥିଲି ଦେଖାଲି, ଏଟା ବାଛିକି ରଖିଦେଇଛେଁ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ମୋବାଇଲ୍ ଧରିକିରି କଥା ହେଲେ କିନି ଇହାଦେ କାମ୍ ନି ଉସରେ, ଟ୍ରାଇପଡ଼୍‌ରେ ଲଗେଇ ଦେସି ମୋବାଇଲ୍‌କେ, ଆର୍ ଫେନ୍ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଏଟା ଦାଏଲ୍ ଲଗେଇ ଦଉଛେଁ ନ, ରାହାଡ଼ି ଦାଏଲ୍ ରାନ୍ଧୁଛେଁ କିନି, ବାଇଗନ୍ ଫାଲେ ଦେଇ ଦେଇଛେଁ, ପାତଲ୍ ଘଣ୍ଟା ଗୁଟେ ଦେଇ ଦେଇଛେଁ, ନୁନ୍ ହଲ୍ଦି ଦେଇକରି ସିଟି ମାରବାର୍ ଲାଗି ଛାଡ଼ିଦେଲି। ତାପରେ କିନି ପାଏନ୍ ବସେଇ ଦେଇଛେଁ ସିଆଡ଼େ, ଆରୁ ଚଉଲ୍‌କେ କିନି ଧୁଇ ଧୁଆ କରି ହେଟା ଢୋଲେ ଢୁଲା କରି ଲଗେଇଦେଲି ନ। ଆଉ ଏଟା କାଲିର୍ ଯେନ୍ ପକୁଡ଼ି ଛାନିଥିଲି, ତେଲ୍ ଥିଲା, ତ ସେ ତେଲ୍‌କେ ଏଟା ରୁକି ଦଉଛେଁ ଇ କେନ୍ ଗୁଟେ ଥି, ଆର୍ ଏ କରେଇ ଥିନ ଭଜା କରିଦେମି। ହେନ୍ତା କରସି ମୁଇଁ, ସେଥି ଭଜା କରିଦେସି, ଭଲ୍ ହେସି ବି ଭଜା ଏନ୍ତାଟା। ତ ହେଟା ତେଲ୍ ତ ଥିଲା, ସୁର୍ସୋ ମିର୍ଚା ଦେଇଦେଲି, ହଲ୍ଦି ବି ଦେଇଦେଲି, ଆର୍ କୁନ୍ଦ୍ରୁ ଆର୍ ଉଇଲ୍‌କେ ଏଟା ଲଗେଇଦେଲି, ଭଲ୍ କରି ଟିକେ ଭାଜ୍ମା ଆଜକା। ତ ନୁନ୍ ହଲ୍ଦି ଦେଇଦେଲି, ଆର୍ ଏଟା ବେସାର୍ ଟିକେ ବି ଥିଲା ଯେ ଦେଇ ଦେଇଛେଁ, ଆରୁ ଭଜା ବସେଇ ଦେଇଛେଁ। ଆର୍ ଇଆଡ଼େ କିନି ଆଜ୍ଞା କିନି ଏଟା ଭୁଜା ଆନିଛନ୍, ତ ଭୁଜାକେ କିନି ଜାର୍ ଥି ରଖିଦେମି। ତ ଭୁଜାର ରେଟ୍ ବି ବଢ଼ିଗଲାନ। ଆଗରୁ କିନି ସେ କେନ୍ ତିନ୍ ଡବା ଗୁଟେ ଥି କେଁ ଥି ଦେସନ୍ ଯେ, ମୁଇଁ ତ କେଭେ ନି ଯିବାର୍, ଆଜ୍ଞା କହୁଥିଲେ 70 ଟଙ୍କା ଲେଖାନ୍ ନଉଥିଲେ, ଇଟା 80 ହେଇଗଲାନ ବୋଲୁଥିଲେ। ତ ହେଟା ଦାମ୍ ବଢ଼ି ଯାଉଛେ, ସବୁ ଜିନିଷ୍‌ର ଦର୍ ଦାମ୍ ବଢ଼ି ଯାଉଛେ। ଏଟା ତୁନ୍ ଶାଗ୍ ତ ଆକାଶ ଛୁଆଁ ହେଇଛେ। ଆରୁ ହେଟା ତ କମ୍ବା ବି, ଆର୍ ଇ ଭୁଜାର ରେଟ୍ ଷ୍ଟିଲ୍ ରହିଯିବାନ 80କେ 80, ଆର୍ ତେଲ୍ ବଢ଼ିତେଲ୍ ଯିବା ପଛେ ଆର୍ ନି କମିନ। ତ 70 ଲେଖାନ୍ ନଉଥିଲେ, ଏଟା 80 ହେଇଗଲାନ ପରେ। ତ ଏ ଦେଖୁନ୍, କେତେ ଧୁଇଲ୍ ଗୁଣ୍ଡ ତଲେ ବାହାରସି। ଏଟା ଉପଲେ ଉପଲେ କରି ଜାର୍ ଭିତରେ ଭରିଦେଲି, ପୁରା ଏନ୍ତା ଧୁଇଲ୍ ଗୁଣ୍ଡ ଭଲିଆ ବାହାରସି ବେଲକେ ଏଟାକେ ଫିକି ଦଉଛେଁ। ତାପରେ ଏଟା ଆଜ୍ଞା ଆନିଥିଲେ ତୁନ୍ ଶାଗ୍ ବି, ତ ତୁନ୍ ଶାଗ୍‌କେ ଏଟା ମୁଇଁ ବାହାର କରିଛେଁ ଆରୁ ଭରି ଭୁରା ଦେମି। ମିର୍ଚାର ସେ ଢେଟିକେ କିନି ଅଲଗେଇ ଦେସି, ମିର୍ଚା ଟିକେ ଜହ ଦିନ୍ ଯିବା। ଆର୍ ମିର୍ଚା ହେଲେ କମ୍ ରେଟ୍ ହେଇଛେ କେଁ, କେତନି କେତେ ରେଟ୍ ହେଇଛେ। ଯେନ୍ ମିର୍ଚା କି 5 ଟଙ୍କା କି ଏତ୍କି ମିଲୁଥିଲା, ଏଟା 20 ଟଙ୍କା, 10 ଟଙ୍କା ଦେଲେ ଯାକର୍ ପୁରା ମିଲୁଛେ। ଆର୍ ଭଲ୍ ମିର୍ଚା ଟିକେ ଆନିଛନ୍, ତ ତାର୍ ସେ ଢେଟି ଅଲଗେଇ କରି ରଖିଦେସି ଯେ ଜହ ଦିନ୍ ଟିକେ ଯିବା ବୋଲଛେଁ। ଆର୍ ସବୁ ତୁନ୍ ଶାଗ୍‌କେ ରଖି ରୁଖା ଦେଇଛେଁ। ରାନ୍ଧି ରୁନ୍ଧା ତ ହେଟା ସାରଲି। ତାପରେ ଏଟା ଆମର୍ ଖାନା ପିନା ଚାଲିଛେ ତିନି ଜଣକର୍। ଆର୍ ଆଜି ରବିବାର ଅଛେ, ତ ରବିବାର ଦିନେ ଟିକେ ବେଲାକେ ଏକା ସାଙ୍ଗେ ଖାଏସୁଁ, ଶନିବାର ଦିନେ ବି ଖାଏସୁଁ। ଆରୁ ଅଲଗା ଦିନେ ତ ଆଜ୍ଞା ଦେଖିଆ ଜଲ୍ଦି ଖାଇ ଦେଇକରି ପଲାସନ୍। ଆର୍ ଏଟା ହସୁଥିଲି, କେଁ ହେଲେ କହେମି, ଆଜ୍ଞା କିନି ତୁନ୍ ଶାଗ୍ ଘିନୁଥିଲେ ପରେ ଗୁଟେ ଠାନେ ପରେ ପାତଲ୍ ଘଣ୍ଟା ପରେ 80 80 ବଏଲାକେ ସେନ୍କେ ଗଲେ ଯେନ୍ତା ପରେ ସାଙ୍ଗେ ସାଙ୍ଗେ ସେ ବୁଢ଼ୀ ଗୁଟେ ପରେ 90 ବଲି ଦେଲାକେ, ଏତ୍କେ ଆଜ୍ଞା କହେଲେ କିନି, "90, ଇହାଦେ 80 ବୋଲୁଥିଲ ଗୋ।" ଆରୁ ବଲବାର୍‌କେ, "ହଏ, ହେନ୍ତା କହି ହେଇଯାଏସି ନ ଗୋ" ବଏଲେ। ଆର୍ ଆଜି 80 ଟଙ୍କାର ଦାମ୍ ନେ ହେଟା ପାତଲ୍ ଘଣ୍ଟା ଆନିଛେ। ମାନେ ଖାନା ପିନା ସରିଗଲାନ, ଆରୁ ଦେଖୁନ୍, ଖରା ଟିକେ ଟିକେ କରୁଛେ, ବାଦଲ ଘାଏ ଘାଏ କରୁଛେ, କୁଡ଼ା ବୁରି ଟିକେ ଟିକେ ପକଉଛେ। ଏଟା ଏନ୍ତା ଇହାଦେ କେତେ ସୁନ୍ଦର ଖରା କରୁଛେ। ଦେଖୁନ୍, କେତେ ସୁନ୍ଦର ଖରା କରୁଛେ। ଆରୁ ଇଆଡ଼େ ଦେଖୁନ୍, କେଡ଼େ ସୁନ୍ଦର ପଡ଼ିଛେ ଗିଲି ଘାସ କରି ଦୋହରି ଦଶା। ଇହାଦେ ତ ଖାଇଛେ, ମୁଇଁ ନି ରଖିପାରେନ, ପୁରା ଖାଇ ଦେଇଥିଲେ କେନ୍ତା ଗରମ ଲାଗ୍ସି ଟିକେ। ଯୋଉ ଆର୍ ଏଟା ରଖ୍ମି। ଦେଖୁନ୍, ହେଟା ସେ ରସି ଗୁଟେ ବାନ୍ଧିଥିଲି, ସେଟା କିନି କେତେ ହେଲେ ୱେଟ୍ ହେଲେ ସମ୍ଭଲେଇ ପାରବା, ତ ସେଟା ଛିଡ଼ିଗଲା। ପୁରା ବର୍ଷେ ଗଲା ବାନ୍ଧିଥିଲି ଯେ। ତ ଏଟାକେ ସବୁ ଦେଖୁନ୍ ସେଟିଂ କରମି, ଆର୍ କିନି ଫେନ୍ ବାନ୍ଧମି। ତ ଇହାଦେ ନି ବାନ୍ଧେ ମୁଇଁ, ଘଣ୍ଟେ ଅଧେ ରେଷ୍ଟ ନେମି ଆରୁ ବାନ୍ଧମି। ଆରୁ ଦୀକ୍ଷା ଖାଉଛେ ତେଲ୍। ତମର ଭାତ ଗଲା ଆଜି? ଭାତ ଗଲା କେଁ ବୋଲଛେ, ହେଁ? ଖାଇ ପାରଲ କେଁ? ମୁଇଁ କୁନ୍ଦୁରୁ ଭଜା ବେଲେ ଟିକେ ଭାତ ନେଇଛେ। ପୁଟଲ ଭଜା ଭୁଜି, ଆଲୁ ଭଜା ଥି ପଛେ ଖାଏସି। ଆରୁ କୁନ୍ଦୁରୁ ଭଜା, ଆଜକା ସେ ସୁରଷୋ ବେସର ଟିକେ ଦେଇ ଦେଇଥିଲି କିନି। ସାଧା ଭାଜଲେ ପଛେ ଭଲ୍ ଲାଗ୍ସି। ଲୁଲା ସୁରଷୋ ବେସର ଟିକେ ଦେଇକିରି ଭାଜି ଦେଇଥିଲି। ତ ଲେମ୍ବୁ ଲୁମା କରି ଏଟା ମୁଇଁ ଖାଇଦେଲିନ। ଖରା ଦେଖ କେତେ ମସ୍ତ କରିଛି ହୋ। ହେଁ? ଏ ଦୀକ୍ଷା, ତୋର କପଡ଼ା ଲତା ସୁଖାଲୁ ବେଲ୍ ଟିକେ ସାଇଡ୍ କରିକିରି ଯିବୁ ହେ, ଦେଖ ଖରା ହଉଛି, ସୁଖେଇ ଦେ, ଶୁଖି ଯିବା। ଇହାଦେ ଇଟା 5 ବଜେ ଟାଇମ୍, ବର୍ଷା ଯେ କେତେ କେତେ କୁଟୁଛେ, ଆର୍ ଇଟା କୁକିଜ୍ ଟିକେ ତିନି ଜଣ ଖାଉଛୁଁ। ଫର୍ ମେନ୍ ହେଲେ ତୋର ବାପାକେ ଦେଇଛ କି ମତେ ଦେଇଛ ରେ ଏଟା ଗିଫ୍ଟ? ମତେ ବାକି କିନି ଏନଭିର କିନି ବ୍ଲାକ୍ ଟା ଭଲ୍ ଲାଗ୍ସି ଫର୍ ମେନ୍, ଏଟା ଲାଇଟ୍ ଟିକେ ଖୁସବୁ ଆଏସି। ଆରୁ ହ୍ୱାଇଟ୍ ଟା ବି ଆଏସି ଲେଡ଼ିଜ୍ ମାନଙ୍କର, ଓମେନ୍ ମାନଙ୍କର, ଏଟା ମେନ୍। टुकड़ा टुकड़ा हो गया। ଇଟା ଝଲେଇ କରିଥିଲି ଇ ଜାଗାକେ, ପାସୁ ଦେଖେଇ ଦେ ତ। ଇଟା ଛିଡ଼ି ଯାଇଥିଲା ଯେ କିନି ଇନକେ ଝଲେଇ କରିଥିଲି ଇଟା। ଆରୁ ଇଟା ଫେନ୍ ଛିଡ଼ଲା ଛିଡ଼ଲା ଭଲିଆ ହଉଛି। ଏଟା ଗୁଟେ ବି ଛିଡ଼ି ଗଲାନ। ଏଟା ବି ଏକ୍ସଚେଞ୍ଜ କରିଦେମା। ତ ମୁଇଁ ମାର୍କେଟ ଆଡ଼େ ଟିକେ ଇହାଦେ ଯିମି, ତ ଯାଇକରି ମୁଇଁ ଆସିବି ସାରିଲିନ। ପଙ୍ଖା ବନ୍ଦ କଲେ ସିନା ସାଉଣ୍ଡ ଆଇବା ଟିକେ। 1 ମିନିଟ୍। ଦେଖ ମୋର୍ ପାତେ। ନୂଆ ପାଞ୍ଜଲ ଆସିଗଲାନ। ଏ ଦୁଇଟା ଦୁଇ। ଆରୁ ଫ୍ରେଣ୍ଡସ୍ ମାନେ, ଇହାଦେ କିନି ଦେଖୁନ୍, 9 ବାଜବାର 15 ମିନିଟ୍ ଅଛି। ନି ଗୋର୍, ନି ଗୋଡ଼ ଘିଚ ନା। ଦେଖ ତ, ଉଠ। ଏ, ପଡ଼ି ଯିମି ରେ। ପଡ଼ି ଯିମି ରେ। ଦେଖ ତ। ତ ଫ୍ରେଣ୍ଡସ୍ ମାନେ, ମୁଇଁ କିନି ରେଣୁ ଘର ଆଡ଼େ ଟିକେ ବୁଲି ଯାଇଥିଲି, ଇହାଦେ ଇଟା ଆସୁଛେଁ। କେତେ, 7, 7:30 ବଜେ ଆଡ଼େ ଯାଇଥିଲି, ଏଇ ଜାଗା ଯାଇଥିଲି। ତ ଇହାଦେ ଇଟା ବୁଲି ବୁଲା କରି ଆସିଛେଁ। ଖାଇ ଖୁଆ କରି ଯିବ ବୋଲୁଥିଲେ ରୁଟି ତରକାରୀ। ତ ମୁଇଁ ଫେନ୍ ଅଟା ଚିଟକି ଦେଇକରି ଯାଇଥିଲି, ଆର୍ ତରକାରୀ କରବାର୍ ଲାଗି ତ କାଟି ବାଛିକରି ଯାଇଛେଁ। ମିଲକେ ନାଇଁ ଥୋ ବୋଇଲି, ହେଟା କଥାବାର୍ତ୍ତା ଟିକେ ହେଲୁଁ, ବହୁତ ଦିନ ପରେ ଯାଇଥିଲି। ଏନ୍ତା ଯିବାର ଆସବାର ଆମର୍ ଲାଗିଥିସି। କାମ ଥିଲେ ବୋଲିକରି ନି ସେ, ଫୁରସତ ମିଲଲେ କେତେବେଲେ ଘେ ଘେ ଏନ୍ତା ବୁଲି କିନ୍ଦରି ମୁଇଁ ବି ଯାଏସି, ତାମାନେ ବି ଆଏସନ୍, ଫୋନ୍ ଫୋନ୍ ଆତେ ତ ଏନ୍ତି କଥା ହେସୁଁ। ତ ଭଲ୍ ଲାଗ୍ସି ଘେ ଘେ ଏନ୍ତା କଥାବାର୍ତ୍ତା ହେଇକରି ଆସ୍ଲେ। ଆଉ ଦୀକ୍ଷା କିନି ନି ଯା ବେଲା ପଢୁଥିଲା କିନି, ନାହେଲେ ତାର୍ ବାପା ବି ଚାଲ୍ ବୋଲୁଥିଲେ, ମୁଇଁ ବି ଚାଲ୍ ବୋଲୁଥିଲି, ନି ବେଲା ପଢୁଥିଲା। ମୁଇଁ ଏକଲା ହେଟା ଯାଇଥିଲି, ପାଞ୍ଜଲ ଘିନିକରି ଆସ୍ଲି ଆରୁ। ତ ହେଟା ରନ୍ଧା ରୁନ୍ଧି ବେଲେ ଆର୍ କାଣା ଅଛେ, ଆର୍ ଆଗକେ ତ କିଛି ଭିଡ଼ିଓ ବି ବନାବାର୍ ନାଇଁନ। ହେଟା ରୁଟି ଆର୍ ତରକାରୀ ବନାମି, ପ୍ରେସର କୁକର୍ ଥିନ ଡାଇରେକ୍ଟ ତରକାରୀ କରିଦେମି। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଶା କରୁଛେଁ ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗିଥିବା। ଆର୍ କେନ୍ କେନ୍ ଜାଗାରୁ, କେନ୍ କେନ୍ ଗାଁରୁ, କେନ୍ କେନ୍ ଟାଉନରୁ ଦେଖୁଛନ୍ ଯେ କମେଣ୍ଟ ସେକ୍ସନରେ କହେବେ ଯେ ମୁଇଁ ଜାନି ପାରମି କେନ୍ କେନ୍ ଜାଗାରୁ ଆପଣମାନେ ଭିଡ଼ିଓ ଦେଖୁଛନ୍ ବୋଲିକରି। ଆର୍ ଆପଣମାନଙ୍କର ସାଙ୍ଗସାଥି ଲୋକ୍ ବାକ୍ ସାଙ୍ଗେ ଭିଡ଼ିଓ ମାନେ ଟିକେ ସେୟାର କରବେ। ମୋର୍ ଭିଡ଼ିଓକେ ଆଗକେ ଟିକେ ନଉନ୍, ମତେ ସପୋର୍ଟ କରୁନ୍। ଆରୁ ଭିଡ଼ିଓ ଆଗକେ କେନ୍ତା କରି ଭଲ୍ ହେଇପାରବା କହେବେ କମେଣ୍ଟ ସେକ୍ସନରେ। ସେନ୍ତା ଭିଡ଼ିଓ ମାନେ ଟ୍ରାଏ କର୍ମା ବନାବାର୍ ଲାଗି। କାଲିର୍ ବି କହିଥିଲି, ଆଜକା ବି ଟିକେ କହି ଦଉଛେଁ, ମନେ ପକେଇ ଦଉଛେଁ। ତ ତ ଠିକ୍ ଅଛେ, ରହେଲି ଫ୍ରେଣ୍ଡସ୍ ମାନେ, ଫେର୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। ସେତ୍କି ବେଲେ ତକ୍ ଲାଗି ବାଏ ବାଏ, ଗୁଡ୍ ନାଇଟ୍।